ଜୟ ମା ସମଲେଇ, ଆପଣମାନକେ ୱେଲକମ୍ କରୁଛେଁ ରାନୀ କୁକିଂ ବ୍ଲଗ୍‌କେ। ତ ଇଟା ହଉଛେ ମୋର୍ ବୁଧବାର ଦିନର୍ ଭିଡ଼ିଓ। ବୁଧବାର ଦିନେ ମୁଇଁ ବନେଇଥିଲି ମଟନ୍ କରି। ମାସେ ହେଲାନ ଶ୍ରାବଣ ଲାଗି ଆଁଇଷ୍ ବିଷର୍ କିଛି ନାଇଁ କରିଥାଇ। ଆର୍ ଠିକ୍ ଶ୍ରାବଣ ସରଲା ବେଲକେ ବୁଧବାର ଦିନ ଷ୍ଟ୍ରାଇକ୍। ମଟନ୍ ମିଲବା କି ନାଇଁ ମିଲେ ବୋଲିକରି ରାତି ଏଖା ମଙ୍ଗଳବାର ଦିନେ ମୁଇଁ ମଟନ୍ ଘିନି ଆନିଥିଲି। ଆର୍ ସେଟାକେ ମେରିନେଟ୍ କରିକରି ଫ୍ରିଜରେ ମୁଇଁ ରଖିଦେଇଥିଲି। ତ ମେରିନେଟ୍ କରବାର୍ ଲାଗି ମୁଇଁ ଇନୁ ଦେଇଥିଲି ଦହି, ମିଟ୍ ମସଲା, ଅଦା ଲେସୁନ୍ ପେଷ୍ଟ ଆଉ ହଲ୍ଦି। ଆଉ ଇଟାକେ ମୁଇଁ ଭଲକିରି ସାନି ଦେଉଛେଁ। ତ ଦେଖୁନ୍, ସାନି ଦେଲିନ, ଏଛେନ୍ ମୁଇଁ ଇଟାକେ ଫ୍ରିଜରେ ରଖିଦେମି। ସକାଲେ ବହରାଲା ବେଲକେ ଦେଖୁନ୍ କେନ୍ତା ହେଇଛେ। ତ ଚାଲୁନ୍ ବନାମା। ମୁଇଁ ଇନୁ ଗୁଟେ ମିକ୍ସ ମସଲାଟେ ବନଉଛେଁ। ସେଥିରେ ମୁଇଁ ନେଇଛେଁ ପୁସ୍ତକ, ଇଲାଇଚି, ଲବଙ୍ଗ, ଗୋଲମରିଚ, ଜିରା, ଧନିଆ ଆଉ ଶୁଖା ମିର୍ଚା। ଇଟାକେ ମୁଇଁ ଗୁଟେ ଫାଇନ୍ ପେଷ୍ଟ କରିଦଉଛେଁ। ତାପରେ ମୁଇଁ ଇଆଡ଼େ କଢ଼େଇରେ ତେଲ୍ ଗରମ କରୁଛେଁ। ଇଥିରେ ପକେଇ ଦଉଛେଁ ଦୁଇଟା ତେଜ୍ ପତର୍। ତାପରେ ମୁଇଁ ପକେଇ ଦଉଛେଁ ଏଥିରେ ପିଆଜ୍ ଆଉ ଏଟାକେ ଭଲ୍ କରି ଭାଜି ଦଉଛେଁ। ଦେଖୁନ୍, ଭାଜି ହେଇଗଲାନ। ଏଛେନ୍ ମୁଇଁ ଏଥିରେ ପକେଇ ଦଉଛେଁ ଅଦା ଲେସୁନ୍‌ର ପେଷ୍ଟ। ଏଟାକେ ଟିକେ ଭଲ୍ କରି ଭାଜ୍ମା। ଦେଖୁନ୍, ମସ୍ତ ଭାଜି ହେଇଗଲାନ। ଏଛେନ୍ ମୁଇଁ ଏଥିରେ ପକେଇଦେମି ବାଟିକିରି ରଖିଥିଲା ମସଲାକେ। ଏଇଟାକେ ବି ଆମେ ଭଲ୍ କରି ଭାଜ୍ମା। ଦେଖୁନ୍, ତେଲ୍ ମାନେ ଟିକେ ଟିକେ ଉପକି ଆସ୍ଲାନ। ଏଛେନ୍ ମୁଇଁ ଏଥିରେ ପକେଇ ଦଉଛେଁ ହଲ୍ଦି 1 ଚାମଚ, କଶ୍ମୀରୀ ଲାଲ୍ ମିର୍ଚ 1 ଚାମଚ ଆଉ ମିଟ୍ ମସଲା 1 ଚାମଚ। ଆଉ ଏଟାକେ ଆମେ ଭଲ୍ କରି କଷିଦେମା। ଦେଖୁନ୍, ତେଲ୍ ଟିକେ ଟିକେ ଛାଡ଼ି ବସ୍ଲାନ। ଏଛେନ୍‌କା ଆମେ ଏଥିରେ ପକେଇଦେମା ମେରିନେଟ୍ କରିଥିଲା ମଟନ୍‌କେ। ଆଉ ଏଟାକେ ଆମେ ଭଲ୍ କରି କଷମା। ଦେଖୁନ୍, ଧୀରେ ଧୀରେ ତାର୍ ପାନି ବାହାରୁଛେ। ତାପରେ ଆମେ ଏଥିରେ ପକେଇଦେମା ସ୍ୱାଦ ଅନୁସାରେ ନୁନ୍। ଏଟାକେ ଆମେ ପ୍ଲେଟ୍ କଭର୍ କରି କରିକିରି 2-4 ମିନିଟ୍ ତକ୍ ଭଲସେ କଷମା। ଏଟା ଏଛେନ୍‌କା ହେଇଗଲାନ, ଏଛେନ୍‌କା ମୁଇଁ ଏଟାକେ ପ୍ରେସର୍ କୁକର୍‌ରେ ଟ୍ରାନ୍ସଫର୍ କରିଦଉଛେଁ। ଦେଖୁନ୍, କରିଦେଲିନ। ଏଛେନ୍ ଏଥିରେ ମୁଇଁ ପକେଇ ଦଉଛେଁ ପାନି ଟିକେ, ଆଉ ଇଟାକେ ମୁଇଁ ହାଇ ଫ୍ଲେମ୍‌ରେ ଦୁଇଟା ସିଟି ଆଉ ମିଡ଼ିୟମ୍ ଫ୍ଲେମ୍‌ରେ ଗୁଟେ ସିଟି ଲାଗି ସିଝବାର୍ ଲାଗି ଛାଡ଼ି ଦଉଛେଁ। ଦେଖୁନ୍, ମସ୍ତ ସିଝିଗଲାନ। ଏଛେନି ତାର୍ ଉପରେ ଆମେ ପକେଇ ଦଉଛୁଁ ମିଟ୍ ମସଲା। ଆର୍ ତାପରେ ମୁଇଁ ଏଥିରେ ପକେଇ ଦଉଛେଁ ଧନିଆ ପତର୍। ତ ରେଡ଼ି ହେଇଗଲାନ ଆମର୍ ମଟନ୍ କରି। ଆପଣମାନେ ବି ଘରେ ଟ୍ରାଏ କରୁନ୍। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଜୟ ମା ସମଲେଇ।